Good morning friends, welcome back to my channel. ରାସ୍ତାରେ ଯେନ୍ ଠେଲାମାନକୁ ମିଲସି ବଟରା କି ରେଷ୍ଟୁରାଣ୍ଟର ବଟରା, ସମକୁ ଖାଇବାର୍କେ ବହୁତ ବଢ଼ିଆ ଲାଗ୍ସି। ବାକି ଆମେ ଘରେ ବନାଲେ ପୁରା ପରଫେକ୍ଟ ନାଇଁ ହେସି। ତ ଚାଲୁନ୍, ଆଜି ଦେଖମା ତାର୍ ସିକ୍ରେଟ ଟିପ୍ସ। ଇଟା ଦେଖୁନ୍, ମୁଇଁ ବଟରା ବନାବାର୍କେ ଗୁଟେ ଯେନ୍ ଆମର୍ କଫି ମଗ୍ ଥିସି, ସେଥିରେ ଫୁଲ୍ 1 କପ୍ ନେଇଗଲି ମଇଦା। ଏଛେନ୍ ଏଥିରେ ମୁଇଁ ଆଉ 1 କପ୍ ବି ଏଡ଼୍ କରିଦେଲି, ମାନେ ଟୋଟାଲ୍ ମୁଇଁ ନେଲି 2 କପ୍ ମଇଦା। ସେଥିରେ ଏଛେନ୍ ଆମେ ଦେମା 3 ଚାମୁଚ ସୁଜି। ଆଉ ସୁଜି ଦେଲେ ଇଟା କାଣା ହେସି, ଉପରୁ ବହୁତ ବଢ଼ିଆ ସେ କ୍ରିସ୍ପି ହେସି। ଦେଖୁନ୍, ସୁଜି ମୁଇଁ ଏଡ଼୍ କରି ସାରଲା ପରେ ଟେଷ୍ଟ ହିସାବରେ ଦେଇଦେଲି ନୁନ୍, ଯାହାର ଯେତ୍କି ଟେଷ୍ଟ ସେତ୍କି ଦେବେ। ତାପରେ ଦେଇଦେଲି 1/4 ଟି ସ୍ପୁନ୍ ଆମର୍ ସୁଢ଼ା, ତାପରେ 1 ଚାମୁଚ ଦେଇଦେଲି ମୁଇଁ ଚିନି। ଏଛେନ୍ ସେଥିରେ ଦେଇଦେମା 5 ଚାମୁଚ ଦହି। ଦହିଟା ରୁମ୍ ଟେମ୍ପରେଚରରେ ରଖିଥିବେ, ଆଉ ଇଟାକେ ଟିକେ ଖଟା ହେଇଥିଲେ ବେଶୀ ଭଲ୍ ହେସି। ଲାଷ୍ଟରେ ଦେଇଦେଲି 1 ବଡ଼ ଚାମୁଚ ରିଫାଇଣ୍ଡ ଅଏଲ୍। ଏଛେନ୍ ଆମେ ଇ ସବୁକେ ଭଲସେ ମିଶେଇ ଦେମା। ଫାଷ୍ଟରୁ ଏକା ସାଙ୍ଗେ ପାନି ନାଇଁ ଦଉଁ। ଇଟାକେ ଦେଖୁନ୍, ହାତେ ମୁଇଁ ଟିକେ ଭଲସେ ମିକ୍ସ କରିଦେଲି। ଏଛେନ୍ ଏଥିରେ ଟିକେ ଟିକେ ପାନି ଦେଇକିନା ଇଟାକେ ଆମେ ମିକ୍ସ କର୍ମା। ଅଟା ଚିଟକିଲା ବେଲେ ଆମେ ଯେନ୍ତା ବେଶୀ ପ୍ରେସର୍ ଦେଇକିନା ଚିଟକିସୁଁ, ଇଟାକେ ହେନ୍ତା ବେଶୀ ପ୍ରେସର୍ ଦେଇକିନା ଚିଟକିବାର୍ ନାଇଁନ। ହାଲକା ହାତରେ ଟିକେ ଟିକେ ପାନି ଦେଇ ଦେଇକିନା ତାକେ ଟିକେ ସଫ୍ଟ ଡୋ ବନାବାର୍ ଅଛେ। ଦେଖୁନ୍, ଇଟା ଡୋଟା କେତେ ସଫ୍ଟ ହେଇଛେ, ଏତ୍କିରି ଇଟାକେ ସଫ୍ଟ ରଖବେ। ଦେଖୁନ୍, ଟୋଟାଲ୍ ମୋର୍ ଲାଗଲା ସେହି କଫି ମଗ୍ରେ ହାଫ୍ କପ୍ ପାନି। ଲାଷ୍ଟରେ ଏଥିରେ ଆଉ 1 ଚାମୁଚ ତେଲ୍ ଦେଇଦେମା, ଆଉ ଉପରେ ଜଷ୍ଟ ସେ ତେଲ୍କେ ଗ୍ରୀସ୍ କରିଦେମା, ଆଉ ଇଟାକେ ରଖିଦେମା, କାଁଜେ ଉପରଟା ନାଇଁ ଶୁଖବା ବୋଲି। ଇତାର୍ ମେନ୍ ଏଛେନ୍ ହେଲା ସିକ୍ରେଟ ଟିପ୍ସଟା, ଇତାକେ ଆମେ ଗୁଟେ ହଟପଟ୍ ନେଇଯିମା, ଆଉ ଯେନ୍ ଚିଟକିଥିମା ମଇଦାକେ ସେ ହଟପଟ୍ ଭିତରେ ରଖିଦେମା, ଆଉ ହଟପଟ୍କେ ବନ୍ଦ କରିକିନା ଇତାକେ 1 ଘଣ୍ଟା ତକ୍ ରଖିଦେମା। ଦେଖୁନ୍, 1 ଘଣ୍ଟା ପରେ ପୁରା ଡବଲ୍ ହେଇଯାଇଛେ ମଇଦା, ଆଉ କେତେ ସଫ୍ଟ ହେଇଛେ ଡୋ। ଏତ୍କି ସଫ୍ଟ ଡୋ ରଖବେ ବେଲେ ଯାଇକରି ହିଁ ଆପଣଙ୍କର ବଟରାଟା ଭଲସେ ଫୁଲବା। ଏଛେନ୍ ଦେଖୁନ୍, ମୁଇଁ ସେଥିରୁ ଗୁଟେ ଗୁଲି ଛିଡ଼େଇ ଦଉଛେଁ। ତାପରେ ଆଉ ଗୁଟେ ଇତାର୍ ସିକ୍ରେଟ ଟିପ୍ସ ହେଲା, ଇତାକେ ଆପଣ ପୁରା ଚିକନ୍ କରିକିନା ଗୁଲି କରବେ, ତାରପରେ ଯାଇ କରବେ। ଯଦି କ୍ରାକ୍ ରହେଲା, ଆପଣଙ୍କରଟା ନାଇଁ ଫୁଲେ। ବେଲନା ବାଡ଼ି ଉପରେ ଦେଖୁନ୍, ମୁଇଁ ଦେଇଦେଲି ଟିକେ ବାଗିର୍ ତେଲ୍। ଏଛେନ୍ ସେ ଡୋକେ ରଖିଦେଲି, ଆଉ ହାତେ ଜଷ୍ଟ ତାକେ ମୁଇଁ ଫ୍ଲାଟ୍ କରିଦଉଛେଁ। ଆପଣ ଚାହିଁଲେ ବେଲନା ବାଡ଼ିରେ ବି ତାକେ ବେଲି ପାରବେ, କିନ୍ତୁ ଏନ୍ତା ମୁଇଁ ହାତେ ଫ୍ଲାଟ୍ କରିଦଉଛେଁ, ଯେହେତୁ ସଫ୍ଟ ହେଇଛେ ତ ଇଜିଲି ହାତେ ହେଇଯାଏସି। ଆଉ ଗୁଟେ କଥା, ଇତାକେ ସବୁଆଡ଼ୁ ସମାନ ମୁଟାରେ କରବେ, ନାଇଁ ହେଲେ ଗୁଟେ ସାଇଡ଼୍ ଫୁଲବା ଆଉ ଗୁଟେ ସାଇଡ଼୍ ନାଇଁ ଫୁଲେ। ଦେଖୁନ୍, ମୁଇଁ ତାକେ ହାତେ କେନ୍ତା କରିଦଉଛେଁ ଆଉ କେତେ ଇଜିଲି ସେଟା ହାତେ ହେଇଯାଉଛେ। ଇ ସିକ୍ରେଟ ଟିପ୍ସ ମାନେ ଫଲୋ କରବେ, ଦେଖବେ ନିଶ୍ଚୟ ଆପଣଙ୍କର ବଟରା ପୁରା ରେଷ୍ଟୁରାଣ୍ଟ ଷ୍ଟାଇଲର ହେବା। ଆଉ ଯଦି ନାଇଁ ହେବା, ମତେ କମେଣ୍ଟରେ ନିଶ୍ଚୟ ଜଣାବେ। ଏଛେନ୍ ଦେଖୁନ୍, ମୁଇଁ କଢ଼େଇରେ ତେଲ୍ ଦେଇ ଦେଇଛେଁ, ଆଉ ତେଲଟା ଗରମ ହେଲା କିନି ଚେକ୍ କରୁଛେଁ। ଇଟାର୍ ଲାଗି ଟିକେ ଆପଣ ଯେନ୍ ସାଇଜ୍ର କଢ଼େଇ ନେବେ, ସେଥିରୁ ହିଁ ଛୋଟ୍ ଗୁଲିର ବଟରା ବନାବେ, କାଁଜେ କି ଉପରକେ ତେଲ୍ ଫିକି ହେଲେ ଯାଇ ହିଁ ବଟରା ଫୁଲସି, ଆଉ ପୁରା ଗରମ ଥିଲେ ଯାଇକରି ହିଁ ବଟରାକେ ପକାବେ। ଦେଖୁନ୍, କେତେ ବଢ଼ିଆ ପୁରା ରେଷ୍ଟୁରାଣ୍ଟରେ ଯେନ୍ତା ମିଲସି, ସେହି ଷ୍ଟାଇଲରେ ହିଁ ଫୁଲି ଯାଇଛେ, ଆଉ ପୁରା ଇଜିଲି ଫୁଲିଗଲା। ତ ଇ ଜିନିଷ୍ ମାନେ ମନେ ରଖିକିନା ନିଶ୍ଚୟ ଥରେ ଟ୍ରାଏ କରବେ, ଆଉ କେନ୍ତା ଲାଗଲା ଯେ ମତେ କମେଣ୍ଟ କରବେ। ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ରେସିପିଟା ଭଲ୍ ଲାଗଲା, ଲାଇକ୍ଟେ ନିଶ୍ଚୟ କରବେ। ଦେଖୁନ୍, ବଟରାଟା କେତେ ସଫ୍ଟ ହେଇଛେ ଯେ ମୁଇଁ ଆପଣଙ୍କୁ ତାକେ ଚିରିକିନା ବି ଦେଖେଇ ଦଉଛେଁ। ତାକେ ଏନ୍ତା ଛୋଲେ ସାଙ୍ଗେ ଆଉ ଆଚାର ସାଙ୍ଗେ ସର୍ଭ କରବେ ଗରମା ଗରମ। ଯଦି ରେସିପିଟା ଭଲ୍ ଲାଗିଛେ ବେଲେ ପ୍ଲିଜ୍ ଆପଣଙ୍କର ଫ୍ରେଣ୍ଡସ୍ ଫ୍ୟାମିଲି ସାଙ୍ଗେ ବି ସେୟାର କରିଦେବେ।